ଫ୍ରେଣ୍ଡସ୍, ମୁଇଁ ଆଏଜ୍ ବଜାରରୁ ଆନିକରି ଆସିଥିନି କନ୍ଦା, ତ ଭାବଲି ଚାଲ ସିଝେଇ ଦେସି, ଖାଇ ପକାମା। ଏଟାକେ ପହଲା ଟିକେ ଧୁଇ ଦେସି, ତାରପରେ ଯେ କରିକି ସିଝାମି। ଭଲସେ କରି ଧୁଇ ଦେସି। ଏଇନେ ପୁରା ସେ ଲାଲ୍ କନ୍ଦା ନାଇଁ ହେଇଟା ଏ। ବଜାରେ କିନି ଧୋବ୍ କନ୍ଦା ବି ଦେଖିନି ବୋଲ ତ, ମାତ୍ର ସେଟା କେନ୍ତା ଲାଗ୍ସି କାଣା ମୁଇଁ କିଛି ବୁଝି ନାଇଁ ପାରଲି। ଆର୍ ତାରପରେ ଇଟା ଯେନ୍ତା ଚାବଲା ପରେ ନାଇଁ କି ଇଟା ପୁରା ସମାନ ହେଇଥି, ସେଟା ଭିତରେ ଚେର୍ ଗୁଟେ ଅଛି ବାଗି ଲାଗୁଥିଲା। ଯୋଉ ଛୁଆ ବେଙ୍ଗଟି କଲସ ବୁହି। ନି ଯା। ନି ବୁଆ। ଭଲ୍ ନାଇଁ ଲାଗେ। ହେ ଗୁଜ୍ ଗୁଜ୍ ସାର୍ ସାର୍ ହେସନ୍ ଯେ ହେଥିର୍ ଲାଗି ଖାନା। ମତେ ହେଥିର୍ ଲାଗି ଇଥର ମନ୍ ବି ନାଇଁ ଚଲବାର୍। ମନୀଷା କାନ୍ଦୁଛି। ଯେ ଯାଇତେ କି ନି? ମଧୁର କନିଆ ଯିବା କାଜି। କେନ୍ତା କରବ? ମୁଇଁ ଯାଇଥିଲେ ମୋର୍ ସାଙ୍ଗେ ଯାଇଥିତେ। ଏକ୍ଚୁଆଲି କିନି ମତେ ଆମର୍ ଇନ ମୁଇଁ କଲେଜ ବୁଝି ଆସି, ଆଜ୍ ବି ଯିବାର ମନ୍ ଥିଲା ବି ବୋଲ ତ। ବାକି ଘାଏ ଲାଗି କିନି ମତେ ଏନ୍ତା ଲାଗଲା ଯେ ଛାଡ଼ ୟାର, ସବୁ ବର୍ଷ ସେ ଭଗବାନ ଦେଖୁଛେ, ଦେଖୁଛେ, ଛାଡ଼। ଆମେ ଇନୁ ଡାକଲେ ବି ଶୁନବା, ହେନୁ ଡାକଲେ ବି ଶୁନବା। ବାକି ଇନେ ମୋର୍ ବି ଯିବାର ମନ୍ ଥିଲା, ନାଇଁ ହେଲେ ଆଜ୍ ବଜାରରୁ କିନି ମୁଇଁ ମାଛ ଆନିଥିତି, ମାଛ ଆନବାର ମନ୍ ଥିଲା, ହେଥିର୍ ମୁଡ଼୍ ମାରି ଯାଉଥିନି। ଫିର୍ ଭାବଲି ନାଇଁ, କଲସ ବୁହି ଯିମି ବୋଲିକି। ତାପରେ ଫିର୍ ଭାବଲି ହେନ୍ତା ବି ତ ଦେଖ, ଗୁଜ୍ ଗୁଜ୍ ସାର୍ ସାର୍ ହଉଥିସନ୍, ମାନେ ସେ ଛିଆ ବାହାରଲା ବାଗି, ତ ହେଥିର୍ ଲାଗି ମତେ ଟିକେ ଭଲ୍ ନାଇଁ ଲାଗଲା ବୋଲ ତ। ହେଥିର୍ ଲାଗି ମୁଇଁ ନାଇଁ ଯିବାର କଲସ ଯାତ୍ରା, ମାନେ କଲସ ବୁହି ନାଇଁ ଯିବାର, ମତେ ଖାସ୍ କରି ହେନ୍ତା ଲାଗଲା। ମଞ୍ଚୁରିଆନ? ମଞ୍ଚୁରିଆନ। ହେଟା କାଁ ମଞ୍ଚୁରିଆନ ରେ? ଏଟା କାଁ ମଞ୍ଚୁରିଆନ? ଏବେ ଜରିତି ବି ଆସଲା ନାକି ପାର୍ସଲ। कहाँ से, कहाँ से, कहाँ कहाँ से लाते हो बाबा? କଣା କରିଦେ ଚାବି କରି। ହେ ମଧି ହିଟେ ଦେ। ଆମେ ବି ଖାଇବାର୍ ଲାଗି ଜଗିଛୁ। ଚାମୁଚ ହିଟେ ଅଛି, ଆମେ ଭାବୁଛୁ ମଞ୍ଚୁରିଆନ ହିଟେ ଅଛି। ହେନ୍ତି ପଡ଼ଲା ରେ, ପଡ଼ଲା ରେ। ବତା, କେନ୍ତା କେନ୍ତା ଜିନିଷ୍ ଦେଖ ରେ। ଆମର୍ ଦିନକେ ତ ହେତ୍କି ବି ନା ହୋତା। ଚାମୁଚ ବି ଦିଛେ ଦେଖ। କେତେ ଟଙ୍କା ଇଟା ରେ? 5 ଟଙ୍କା। ଏ ନାନୀ, ସେ ଜେଲି ଗୋ, ଜେଲି କେ ମଞ୍ଚୁରିଆନ ବନେଇଛେ, ଆର୍ ସେଥି ଚାମୁଚ ଗୁଟେ ଭରି ଦେଇକରି, 10 ପିସ୍ ଭରି ଦେଇକରି, କେତେ ଟଙ୍କାରେ? 5 ଟଙ୍କା। ପଡ଼ି ଯାଇଥିଲା ନାଇଁ ଛନ୍। ମୋର୍ କେଚ୍। ଏଟା ବି ଖଣ୍ଡେ। ଦେବା, ଦେବା, ମୋର୍ ପିଲା ହେନ୍ତାଟା ନେସି। ଏ ଆୟୁ, ତମର ଆଡ଼େ ଅଙ୍ଗନବାଡ଼ି ଦେ, ଓ ସରି। କନ୍ଦାକେ କିନି ନୁନ୍ ଟିକେ ଦେଲି ଆର୍ ପାଏନ୍ ଟିକେ ଦେଇକରି ସିଝେଇ ଦଉଛେଁ। ପୁରା ଯେନ୍ତା କି ନେକେ ଚଡ଼ଚଡ଼ା ହେବା ନିକେ, ପୁରା ହେନ୍ତା ଭଣାତି ସିଝାଲା ବାଗି ଭଲ୍ ଲାଗ୍ସି। ଇ ଲୋକ୍ ଏଖା ବୁଢ଼ା ହେଲେ ନା ବାବୁ, ହେତିର୍ ଲାଗି ଦିନ ଗୁଲା ରାଏତ୍ ଗୁଲା ଖାଲି ଶୀତ୍ କରୁଛେ। ଘିନିଛେଁ 6 ଲାଖ ଟଙ୍କା ଦେଇ, କେତେ ଲାଗେ? 600 ଟଙ୍କା। ପିନ୍ଧଲେ କେନ୍ତା ଦିଶଛ ତମେ ଜାନିଛ, ଜୋକର ବାଗି। କାଲି ଯେ ଭଲ୍ ଭଲ୍ ଥିଲା। କାଲି ମତେ ଘିନି ଥିଲେ। ହେମାନାର ଶ୍ରେୟା ବାଇର ହେବାର ଅଛେ କେଁ କହ? ହାଁ? ତମେ ସେ ହ୍ୟୁମାନ ସାଗର ବାଗି ମରି ନି ଯାଅ ନା ହେତେବେଲିଆ ଛାଡ଼ି। ତ ମରିଗଲେ ତ ଜାନବ। ମରିଗଲେ ତ ଗଲା ନାଇଁ ଗୋ। ସତରେ ଝି ମରିଗଲେ। ଆ ହେ ହ୍ୟୁମାନ ସାଗର ମରିଗଲା ଯେ କାର ବୁଆର ଗଲା କେଁ କହ? ଭିଉ ପାଇବାର ଲୋକ୍ ଭିଉ ପାଉଛେ, ପଇସା କମାବାର ଲୋକ୍ ଛାପୁଛେ ପଇସା, ଇଟାର ନିନ୍ଦା ସେଟାର ନିନ୍ଦା କରିକିରି। ହ୍ୟୁମାନ ସାଗର ମରିଗଲା, ଗଲା ବେଲେ ତାର ମେହେଜିର ଗଲା, ତାର ଛୁଆର ଗଲା। କାହାର ଗଲା କେଁ କହ? ହେ ତାର ମେହେଜି କେ ମୁନୁଷ ନାଇଁ ମିଲେ, ଆର୍ ହେ ତାର ଛୁଆକେ ବୁଆ ନାଇଁ ମିଲେ। କାହାର ଗଲା କେଁ? ଆର୍ ତାର ମାକେ ପିଲା ନାଇଁ ମିଲେ। ତମେ ନା ସେ ଦିନେଶ ବେହେରା। କେନ୍ ମାକଡ଼ ଗୁଟେ ବସିଛେ ଆର୍ ହେଟା ଗେମ୍ ଖେଲୁଛେ। ନାଇଁ। ଧର୍ ରେ, ଆନସି, ଆନ୍, ଆନ୍ ଦେଖ। କେନ୍ତା ଦିଶଛି? ଏକ ନମ୍ବର। ଏକ ନମ୍ବର। ହେଁ? ଆମେ ବେନେଟା ହେ। ମୋରଟା କେନ, ମୁଇଁ କେନ ମଙ୍ଗେଇଥିଲା। ପାଇବୁ ତୁଇ ଟୁକିଲ ଆର୍ ମୁଇଁ ଘିନି ଘିନି ବୁଲୁଥିମି। ଅଂଶୀ ଉପରେ କେତେ? ଆର୍ କେନ୍ ସେ ଘିନବାରେ ମା? ବେଇ ମାନେ ତ ଫିର କରବେ ଖଞ୍ଜା ନି କେଁ? କେନ୍ତା ଦିଶଛି? ବଲ୍ ଦିଶିତେ। ହେଲା ନେ, କେତେ ଗୁଙ୍ଗା ସୁଜି। ଦେଖା, ଦେଖା, ଏଇଟା। ଚାଙ୍ଗ ନାଇଁ ନା ଖାଇ। ହଁ, ମନେ ହେଲା ନା ପରୁ କେତେ ଖେବାଛି। ହଇ। ବାନ୍ଧି ଦେବୁ ନା କେ? ଏମା ନୂଆଟା ପିନ୍ଧି। ନୂଆଟା ତ ହେଟା। ଠିଆ ହ, ଠିଆ ହ। ଏମା ନୂଆଟା ପିନ୍ଧି। ହେ ଲଗା ଠିଆ ହ। ମା ଗୋ, ନୂଆଟା ପିନ୍ଧି। ଏ, ଠିଆ ହ, ଲଗା। ନୂଆଟା ପଛରେ ପିନ୍ଧି ଯିବୁ। ହସ୍ କଣ ନୁହଁ। ଏକ ଭାରି ଆସି। ଦେଖ, ଦେଖ। ମୋର୍ ସିଧା କହ। ମଙ୍ଗେଇଥିଛେଁ ବଲିକରି କହେ। ପ୍ୟାଣ୍ଟ ଖଣ୍ଡେ ଦେଖ ଗୋ ମା, କେତେ ଟଙ୍କା ଦେଲୁ ବୋଇଲା 300, କେତେ ଖଣ୍ଡ ଆଇଛେ ବୋଇଲା କି ଦୁଇ ଖଣ୍ଡ ଆଇଛେ ବୋଇଲା, ହେଁ। ମାନେ ଲାଗିଛେ। ଦେଖା। ଏଇ, ଚେଙ୍ଗ ମାନେ ଲାଗିଛେ। କେନ୍ ମାନେ ଲାଗିଛେ? ଉପରେ କର। ଚେନ୍ ମାନେ ଲାଗିଛେ। ୱିଣ୍ଟର ସପିଂ ସରିଗଲା। ଯା ଘରେ ରଖିଦେବୁ ଯା। ଡ୍ରେସ୍ ପାଲ୍ଟି। ଦେଖ ରେ। ତମର ଲାଗି ଗୁଟେ ଆନି ଦେଇଛେଁ ମୁଇଁ। ଡାଇମଣ୍ଡ ମାଲା ଆଇଛେ। ଆର ମା। ଭଲ୍ ଦିଶବା। ଆମ ବେନର କିଛି ରିଆକ୍ସନ ନାଇଁ। ତାକୁ ଦେଖ, ପିନ୍ଧି ଦେଖ। ବେରି ଖେଞ୍ଜୁଡ଼ି। ମଙ୍ଗେଇ ଦେଇଛେଁ। ୱାରେ, ଯେନ୍ତା ମଙ୍ଗେଇ ଦେଇଛେ, କହନି ନା। ଏନ୍ତା ଗୋଟେ ଲୋକ୍ ପିନ୍ଧସି କେଁ? ଆରୁ? ଏଇଟା ବଜାର ଗଲେ ପିନ୍ଧବ, ଏଇଟା ଗାଁ ଗଲେ ପିନ୍ଧବ। ହଇ। ତ ଏଇଟା ପିନ୍ଧି କରି ଫେର୍ ଗାଁ ଗଲା ଦିନ ପିନ୍ଧବ କେଁ? ମୋର୍ ଆଡ଼େ ଗଲାଟା। ଏ ଟିଙ୍ଗଡ଼ି, ଘୁଚ, ଘୁଚ। ଆରେ ହାତ ଦେଇଥି ତୁ। ଘୁଚ ଗୋ। ତୋର ଜୁଆଇଁ ତ ଜନମ ଛୁଆ ଏ। ଭାବି ନେ ଜନମ ଛୁଆ କରି। ହାତ ଗଲାମି, ମୁଡ ଗଲାମି। ଓକେ। କାଲି ଜନମ ହେଇଛନ୍। ଓ, ବଢ଼ିଆ ଦିଶୁଛି ହୋ। ହଁ। ଠାଡ଼ ଉଠ। ଭଲ ଦିଶୁଛି। ଭଲ ଦିଶୁଛି କିରେ ଝିନୁ? ମତ ଲୁହା ଲୁହି କରୋ, ଆମେ ନେକେ ଟୁଲ ଉପରେ ଦେଇଛୁ। ମୁନା ନା ହାତ ବଢିଛି। ଗାଁ ଗଲେ ପିନ୍ଧିକି ଯିବ, ଭଲ ଲାଗ୍ସି। ଟି ସାର୍ଟ ଗୋଟେ ଲଗେଇଦେବ, ଏଇଟା ଉପରେ ପିନ୍ଧିଦେବ, ଚାଲ ଖାସ୍ ଖାସ୍। ପୁରା ଫିଟିଂ ହେଲା। ବାହାରିବା ନା। ଘରେ ଫିର ବାହାରିଗଲା। ପୁରା ଫିଟିଂ ଥିଲା। କାଲି ଖେଳ ଦେଲା। शाबाश बेटा, बहुत बढ़िया। ସାବଧାନ, ସାବଧାନ ମୁଦ୍ରା ଥି କେନ୍ତିସି। ବୁଆ କେନ୍ତା ଲୋକଟେ ବାବୁ, ଖୁସ ବି ନାଇଁ। ବହୁତ ଖୁସ ଅଛେ ହୋ। ଏତେ ଖୁସ ହେଲା। कहना क्या चाह रहे हैं भाई आप? ହେଲା ନା? ହଁ, ତ ଖୋଲି ଦିଅନ୍ତା। ଆରେ ପିନ୍ଧ ନା। ହଁ, ହଁ, ପିନ୍ଧ, ପିନ୍ଧ। ଏ ମାମା, ସେଟା ଦିଅ, ପିନ୍ଧିବି ନା? ହଁ, ପିନ୍ଧ। ଏଟା ବଟନ ଖୋଲି ଦେ। କେବେ କେତେବେଳେ ଖାଇବ? କେନ୍ଟା ଗୋ? ଯାହା ହେଇଯାଉ, ଗୁଟେ ଜିନିଷଟେ କମେଣ୍ଟ କରବେ, କାହାର ଘିନଲା ସ୍ୱେଟର ଭଲ୍ ଦିଶୁଛେ? ପାଞ୍ଚଟା ଭିତରୁ ଯେନ୍ଟା ତୋର ମନ ଲାଗୁଛି, ତୋର ତ ଖୁବ୍ ବଖନା ବଖନି ବେଟ। ଲାଲଟା ତ ପିନ୍ଧୁଛେ। ଇଟା କଲା କେନ୍ ଆଡୁ ଦିଶଛି? ଦୁଇଟା କଲା ଅଛେ, ଯେନ୍ଟା ବି ଗୁଟେ ନେବ ନି ତତେ। ଲାଲଟା ତ ପିନ୍ଧୁଛେ। ଏଟା ସେ ଘି କଲର ତ ମଇଲା ହେବା ବୋଲଛେ। କଲିଆଟା ଦୁଇଟା ଅଛେ, କଲିଆଟା ଦୁଇଟା ଭିତରୁ ଗୁଟେ ନା, ନା ହେଲେ ଲାଲଟା ଗୁଟେ ନେ। ଖୋଲେ କେନ୍ତା ପିନ୍ଧୁଛୁ? ହଁ, ଡାର୍କ କଲର ନାଇଁ, ସେ ଅଲଗା କଲର। ହଇ, ଅଲଗା କଲର। ତ ଯେନ୍ କଲାଟା ନେ, ହେ କଲା ଟସ୍ ଟସାଟା ନେ। ନାଇଁ ଗୋ। ଏଇଟା, ଏଇଟା। ହେଟା ଖୁବ୍ କମ୍ ଟଙ୍କା ଗୋ, 100 ବେଲେ 40-45 ଟଙ୍କା ପଡ଼ିଥିବା। ହେଡ଼କି, ହେଡ଼କିଟା। ଦେ। ଲାଇଟ୍ ଜଲାସି। ଏଟା ନେ। ଲାଇଟ୍ ଦେ, ଲାଇଟ୍ ଜଲାସି। ଦୁଇ ଖଣ୍ଡ କାଁ? ଦୁଇ ଖଣ୍ଡ ନା ହୋଏ, ଗୁଟେ ଖଣ୍ଡ ଏକା ହୋଏବା। ସୋ ଫ୍ରେଣ୍ଡସ୍, ଆମେ ଯାଉଛୁଁ ବୁଲି। ଆକ୍ଚୁଆଲି ସବକର ଲିଆ ଧରା ଧରା ଦେଇ ଦଉଛେଁ ବୋ। କଲସ ବୁଝି ଯାଇଥିଲେ, ଏଛେନ୍ ଆମେ ମନ୍ଦିରେ ଥିତୁ ରେ, ବନ୍ତରା ତି ବସିଥିତୁ ନେ। ହଁ, ଦେଖ ନା, ଠକୁଛି। ଗୁପଚୁପ ଚାଟ୍ ବିକମୁ ବୋଲଥିଲା ଯେ, ସାମାନ ଆନ ଗଲା। ସେ ବାପା ଆନବି ବୁଆ। ନା ବିକ ନା। ଆପା କେନ୍ତି ଯାଉଛୁ? ଗୁପଚୁପ ବାଲା ସେ ସାମାନ ଆନବି ବୋଲଥିଲା ଯେ। ତୋର ବାପା ହାତେ ନାଇଁ ହୁଏ ରେ ପିଲା, ତୁଇ ଆର୍ ବେଶୀ ନାଇଁ କହନା। ତାସ୍ ଖେଲି ଆସଲେ ରେ। ଛି ୟାର। ଫୋନ କର, ଯିମୁ। ସୁନ୍ଦର ଦିଶେ ଦେଖ। ଆମେ ଆଇଛୁ ଇଟା ନଦୀ ବାଟେ ବୁଲି। ଏକ୍ଚୁଆଲି କିନି ଟିକେ ବୁଲାବୁଲି କଲେ ତ ଜିତସି। ଇଟା ଗୁଟେ କେନ୍ତା ଲୋକଟେ ବାବୁ, ଯେନ୍ତା ଲୋକଟେ ଯେ କିନି, ମାନେ ମୁଇଁ ବୁଝି ନାଇଁ ପାରେ। ଘାଏ ଘାଏ ମୁଇଁ ଅଲଗା ଗ୍ରହକେ ପଲାତେ ଲାଗ୍ସି। ମୋର୍ ଗୋଡ଼ ଦୁଖଲା ନା ବାବୁ, ମୁଇଁ ଲଗେ ବସୁଛେଁ ନା। ଚଲୋ ଫିର୍ ରିଲ୍ସ ଏକ୍ଚୁଆଲି 5-10ଟା ବନାମି ଆଜି ମୁଇଁ। ଆଜ୍ କିନି ଏକ୍ଚୁଆଲି ଖୁବ୍ ଅଥା ଲାଗଲା ନା ମତେ, ଜାନୁଛୁ। ଯେତେ ଚାଲି ଚାଲି, ବୁଲି ବୁଲି, ରଡ଼ି ରଡ଼ି, କିନ୍ଦ୍ରି କିନ୍ଦ୍ରି। ଆମେ ଶୁଇଛୁ ବଲ୍। ଆମେ ନାଇଁ ଶୋଇବାର ଯେ। ତ ଏତ୍କି ଟାଇମ୍ ବାହାରୁଛେ ଆଜ୍ କେନୁ ଯେ ମୁଇଁ ବୁଝି ନାଇଁ ପାରବା। ଆଜ୍ ପଲଙ୍କ ଟିକେ ମୁଇଁ ଘାଏ ବି ନାଇଁ ଯିବାର, ଜାନୁଛ। ସରମ ଲାଗୁଛି। କାଁ ସରମ ଲାଗତା? ମୁଇଁ ଶୁଇବାର ନାଇଁ ଟିକେ ବି, ପଚରା ଝୁନୁକେ। ନାଇଁ ହୋ, ଆମେ ଫୁକାରି ଫୁକାରି ଶୁଇନୁ, କୁକୁରା ଡକାକେ ଉଠନୁ। ହେ ପ୍ରଭୁ, ତାନା ଉପରେ ତାନା ମାରସନ୍ ରେ ମତେ। ଯଦି ମନ୍ ହେଇଛେ ବୁଲି ଯିବାର୍ କିନି, ସେଟା ଡ୍ୟାମ୍ ହଉ କି ନଏଦ୍ ହଉ, ଆମେ ବୁଲି ପଲାସୁଁ। ତ ଆଏଜ୍ କିନି ଦେବକେ କହେଲୁଁ ଯେ ଯିମା କେଁ ଡ୍ୟାମ୍ ବାଟେ ବୁଲି ବଲିକରି। ତ ଇମାନେ କହେଲେ, ହଁ, ବାହାର ହେନ୍ତା ହେଲେ। ତାପରେ ଆମେ ଦୁଇଟା ଯେ ରୁଷତ୍ ଯେ ନାଇଁ କହନା, ବାହାରି କରି ରେଡି ଯାଇକରି ଫେର୍ ହାଜର୍, ହେଁ, ରାସ୍ତାତି। ତ ଇମାନେ କିନି ଯାଇଛନ୍ ଫେର୍ ତାସ୍ ଖେଲି। ତାପରେ ବୋଲଛନ୍ ଯେ ନାଇଁ, ଆଏଜ୍ ନାଇଁ ଯାଉନା, କାଲ୍‌କେ ଯିମା। ସେ କାଲ୍‌କେ କେବକେ ଆସ୍ବା ଯେ କେ ଜାନି କଥା ହେ। ତ ସେନ୍ତା କିଛି ହେଇଥିଲା। ତାପରେ କିନି ଆମେ ନଏଦ୍‌କେ ପଲାନୁ, ଆସ୍ଲା ପରେ ଠିକ୍ ରାଏତ୍ ହେଇଯାଇଥିଲା ନା। ତାପରେ ଯାଇକରି ମୁଇଁ ରାନ୍ଧୁଥିଲି। ଭାତ୍ ଟିକେ ରାନ୍ଧମି, ଦାଏଲ୍ ଟିକେ ରାନ୍ଧମି, ଇଟା ମୂଲା ଡାଲ୍ ରାନ୍ଧମି ବୋଲି ଭାବୁଛ କେଁ? ହେନ୍ତା ନାଇଁ, ସେ ମୂଲା ଡାଲ୍‌କେ କିନି ଛେନ୍ ଉପରେ ଦେମି କାଲ୍‌କେ ରାନ୍ଧବାର୍ ଲାଗି। ଏନ୍ତା ଓସ୍‌ରେ ରଖିଦେବ କିନି ଫ୍ରେଶ୍ ଥିସି। ତମେ ଯଦି ଖରା ମାସେ ରଖୁଛ ବେଲେ ଓସ୍‌ରେ ନା ରଖବ, କାରଣ ରାତିର୍ ବେଲେ ଝୋ ପବନ ଦେସି। ତମେ ଓଲ୍ କପଡ଼ାଟେ କିନି ପହେଲା ଧୁଇ ଦେବ, ତାପରେ ପାଏନ୍‌କେ ପୁରା ନିଝିରେ ଦେବ, ଜାଲିଟା ଗୁଟେ ରଖିକରି ଉପରୁ ଓଲ୍ କପଡ଼ା ଗୁଟେ ଢାକି ଦେବ, 3-4 ଦିନ ପତେ ବି କିନି ପୁରା ଫ୍ରେଶ୍ ହେଇକରି ଥିସି। ମୁଇଁ ହେନ୍ତା କରେଁ ଆଗେ, ଯେତେବେଲେ ଆମର୍ ଥି ଫ୍ରିଜ୍ ନାଇଁ ଥିଲା। ଏବେ ଫ୍ରିଜ୍ ଅଛେ ବେଲକେ ତ ଫ୍ରିଜ୍‌ରେ ହିଁ ଭରି ଦଉଛୁଁ। ଯାହାର ଘରେ ଫ୍ରିଜ୍ ନାଇଁ ନା, ହେନ୍ତା କିଛି ଉପାୟରେ ନିଜର୍ ଜିନିଷ୍ ପତର୍‌କେ ଖରାପ୍ ହେବାରୁ ବଞ୍ଚେଇ ପାରବେ। କେତେ ଭଲ୍ ଭଲ୍ ଟିପ୍ସ ଦେସି ନା, ଇ କଥାରେ ଗୁଟେ ଲାଇକ୍ ବି କରିଦିଅ। ହେତେ ବେଲୁ ନାଇଁ କହବାର୍ ନି ମୁଇଁ ଲାଇକ୍ କର ବୋଲିକରି। ତ ଇନ ବାଇଗନ୍ ଟିକେ ଭାଜୁଥିଲି, ଆରୁ ଇନ କିନି ବାଇଗନ୍‌ରେ ମୁଇଁ ଦେଇଥିଲି ସେ ଆରାରୁଟ୍ ପାଉଡର୍ ଟିକେ ଦେଇଥିଲି, ବେସନ୍ ଟିକେ ଦେଇଥିଲି, ଆର୍ ମସଲା ମୁସଲି ଦେଇକରି କିନି ଇଟାକେ ମୁଇଁ ଭାଜି ଦଉଥିଲି। ଏକ୍ଚୁଆଲି ଆମେ ତ ରାନ୍ଧମୁ ଚିକେନ୍, ଆରୁ ସବୁ ଲୋକର୍ ଲାଗି ଚିକେନ୍ ଯେତେବେଲେ ରନ୍ଧା ହଉଛେ, ଝୁନୁ ଆର୍ ଆମର୍ ଝିଅମାନେ ଲାଗି ତ ଭେଜ୍‌ରେ କିଛି ତ ବନାବାର୍ ପଡ଼ବା, ହେଥିର୍ ଲାଗି କିନି ଇଟା ବାଇଗନ୍ ଟିକେ ଭାଜି ଦଉଛେଁ, ତାର୍ ପରେ କିନି ଦାଏଲ୍ ଟିକେ ରାନ୍ଧି ଦଉଛେଁ ବଲ ତ ବସ୍ ସେତ୍କି, ଆର୍ ଆମର୍ ଲାଗି ଚିକେନ୍। ତ ଯେତେବେଲେ ମୁଇଁ ଚିକେନ୍ ଟିକେ ଆନବ ବୋଲି ଦେବକେ କହେଲି କିନି, କାଁ ବୋଲଛେ ଝୁନୁ ଯେ ଆମ ନାନୀ ଇଟା ଚିକେନ୍ ଖାଇବାର୍ ଲାଗି ତ କଲସ୍ ବୁହି ନାଇଁ ଯାଇ ବୋଲିକରି। ତ କଲସ୍ ବୁହି ଯିବାର୍ କି ନାଇଁ ଯିବାର୍ ପଛେ କିନି ବହୁତ ଲମ୍ବା କାରଣ ଅଛି, ଆର୍ ସେ କାରଣଟା ଆପଣମାନଙ୍କର କେତେ ସୁନାମି ହେଇବୋ ଛିଆ ଅଛୁଆ ଏଇ ସବୁ ଜିନିଷ୍ କି, ଆରୁ ଟିକେ ଭଲ୍ ନାଇଁ ଲାଗେ। ଯଦି କିନି ସଙ୍ଗେ ନା ତମେ କଲସ୍ ବୁହୁଥିବ, ଯାହା ବି କରୁଥିବ, ସାଙ୍ଗେ ଯାଉଥିବ, ସାଙ୍ଗେ ଆସୁଥିବ, ଭଲ୍ ଲାଗ୍ସି। ଆଗେ ପଛେ ଆଗେ ପଛେ ହେଇକରି ନାଇକେ ଟୋର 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 ଭାଗି ଆସ୍ବ, ତମର୍ ହିସାବେ ତମେ, ଆମର୍ ହିସାବେ ଆମେ, ତ ଏନ୍ତା କଲେ ଟିକେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ଆମେ ନାଇଁ ଗନୁ। ମୁଇଁ ତ ନାଇଁ ଗନି ବଲ ତ, ମୋର୍ କଥା ମୁଇଁ କହୁଛେଁ, ବାକି ଲୋକର୍ କଥା ମୁଇଁ ନାଇଁ ଜାନେ। ତ ଆମର୍ ଗାଁରେ କିନି ହେନ୍ତା ହିଁ ହେସି, ମାନେ ଏକତା ନାଇଁ ନା ବୋ, ସବୁ ଜିନିଷ୍ରେ ଖାଲି ଡିଭାଇଡ୍ ହେଇ ବସ୍ସି। ମତେ ଏଇ ଜିନିଷ୍ଟା ଭଲ୍ ନାଇଁ ଲାଗେ। ତ ପୂଜା ପାଠ୍ ଜିନିଷ୍ ମନ୍ଥି କିନି ଏକତା ହେଇକରି ଯଦି ଗୋଟେ ଜିନିଷ୍ଟା କରବ ବେଲେ ଭଲ୍ ଲାଗ୍ସି କି ନି କହ? ତ ଇନ ସରିଗଲା, ଆରୁ ତାପରେ କିନି ଇଟାର୍ ଯେତେ ବି ରନ୍ଧା ରୁନ୍ଧି ସବୁ କିନି ପହେଲା ସାଇର୍ ଦେସି। ଏକ୍ଚୁଆଲି ଆମର୍ ଝୁନୁ କିନି ଟିକେ ବି ମାନେ ସେ ବି ନାଇଁ ଖାଏ, ଜାନିଛ କିନି, କେଁଥିର୍ ଲାଗି ନାଇଁ ଖାଏ ଯେ କେଜାନି। ତ ହେଥିର୍ ଲାଗି ପହେଲା ତ ସାଇଡ୍ କରବାର୍ ପଡ଼ବା। ଯାହା ବି ରନ୍ଧା ରୁନ୍ଧି ସାରି ଦି କରି, ମାନେ ବାଇଗନ୍ ତ ଭାଜବାଟା ମୋର୍ ସରି ଯାଇଥିଲା, ତାର୍ ପରେ କିନି ଇନ ଦାଏଲ୍ ବି ହେଇଥିଲା ନା, ତ ଦାଏଲ୍‌କେ କିନି ଆଜ୍ ଆଲୁ ଆର୍ ପାତଲଘଣ୍ଟା ଦେଇ କରି କିନି ମୁଇଁ କରେଇରେ ପରଝିମି। କରେଇରେ ପରଝିଲେ ପିଆଜ୍ ଦେଇକରି ଭଲ୍ ଲାଗ୍ସି। ଲେସୁନ୍‌ର ପରଝନା ମତେ ବିଲକୁଲ୍ ବି ପସନ୍ଦ ନାଇଁ, ମତେ କାଏଁଥିର୍ ଲାଗି ଭଲ୍ ନାଇଁ ଲାଗେ ଯେ ମୁଇଁ ବି ନାଇଁ ଜାନେ। ଦୁଇ ସାଇଡ୍‌କେ ଦୁଇଟା କରେଇ ମୁଇଁ ବସେଇ ସାରିଛେଁ, ସେ ଆଡ଼କେ ମୁଇଁ ପରଝି ଦେସି, ଇଆଡ଼େ ମୋର୍ ମସଲା କଷାକଷି ହଉଛେ। ମସଲା କଷବା ତକ୍ ଠିକ୍ ଅଛେ, ଚିକେନ୍ ଡାଲଲେ ସିନା ଫେର୍ ବିସର୍ ହେବା, ହେଁ କି ନି? ତ ଇନ ମୁଇଁ ପରଝି ଦେଲି କରେଇରେ, ଭଲ୍ ଲାଗ୍ସି କରେଇରେ ପରଝିଲାଟା। ତାପରେ ଇଟାକେ ମୁଇଁ ସାଇଡ୍ କରିଦେଲି। ଆଉ ଇନ କିନି ସେତେ ଭିତରେ ଚିକେନ୍ ବି ଦେଇକରି ଇଟା ମୁଇଁ ଭାଜି ଦେଉଥିଲି। ତ ଗୋଡ଼୍ କାହାର୍ ଲାଗି ବୋଲୁଥିବ କାଏଁ? ଗୋଡ଼୍ କିନି ଆମ ଘର୍ ଥି ଯେନ୍ କୁକୁର୍ ଛୁଆ ଗୋଟେ ଅଛେ ତାହାର୍ ଲାଗି। ସେ ଭିତରେ ଆମେ ବି ଗୁଟେ ଗୁଟେ ଅଛୁ, ଆମେ ସେ କେନ କମ୍ ଏ କେଁ। ତ ଇନ ଆମର୍ ରନ୍ଧାବଢ଼ା ସବୁ ସରିଗଲା। ଲାଷ୍ଟକେ ଧନିଆ ପତର୍ ଛିଞ୍ଚି ଦେଲା ପରେ VIP ହେଇଗଲା ସେ ଯେନ୍ ନର୍ମାଲ୍ ଚିକେନ୍‌ଟା। ଯେନ୍ତିକି ଯେତେ ପ୍ରକାର ମସଲା ଲଗେଇଥିଲେ ବି ଧନିଆ ପତର୍ ବିନା କିନି ସ୍ୱାଦ୍ ହିଁ ନାଇଁ ଆସେ। ତ ହେଇଟା ଆରୁ ତ ତାପରେ ଗରମ ମସଲା ପାଉଡର ଟିକେ ଦେଇଥିନି। ଗରମ ମସଲାର ମତେ ରେସିପି ସେୟାର କରବ ବୋଲି କହୁଥିଲେ, ତ ଖୁବ୍ ଜଲ୍ଦି ଆନିକରି ଆସ୍ମି, ଟିକେ ସରିଯାଉ। ବହୁତ ଗରମ ମସଲା ହେଇଯିବା ବେଲେ ଅଳ୍ପ ଅଳ୍ପ ଲଗାସି କିନି ତ ପୁରା ସେ ଢେଣା ଢେଣା ହେଇଯାଏସି କିନି, ହେଥିର୍ ଲାଗି ଟିକେ ଜଗିଛେଁ। ଯେନ୍ ଦିନ ଯେନ୍ ଜିନିଷଟା ଆବଶ୍ୟକ ଲାଗ୍ବା ସେଦିନ ସିନା କର୍ମି, ଆଗ୍ରୁ ଆଗ୍ରୁ ହେଲେ କେନ୍ତା କରିପାର୍ମି କହ କିନି? ତ ଇନ ସରିଥିଲା ଚିକେନ୍, ତାପରେ ଗୋଡ଼କେ ମୁଇଁ କାଢ଼ି ଦେଇଥିନି, ତାରପରେ କିନି ପାଏନ୍ ଟିକେ ଦେଇଥିଲି। ଆଜିର ମାଂସ କିନି ମତେ ଟିକେ ଭଲ୍ ନାଇଁ ଲାଗ୍ଲା, କେନ୍ଥିର୍ ଲାଗି କି ମାନେ ମତେ ଲାଗ୍ଲା ଯେ ଟିକେ ଗୁଣଗୁଣି ଟାଇପ୍ର ହେଇଯାଇଛେ ବୋଲିକରି, ତ ଟିକେ ଭଲ୍ ନାଇଁ ଲାଗୁଥିଲା। ତ ଦେବ୍ ଉପରେ ବି ଟିକେ ରାଗ୍ ହଉଥିଲି। ବାକି ସବକେ ମାଂସ ମାଂସ ଦେଇକରି କଲଜାକେ ମୁଇଁ ଖାଇଥିଲି। ତ ଇନ ଅଂଶିକା ଆରୁ ତାରପରେ ଆୟୁ କରି ଖାଉଥିଲେ, ସିଆଡ଼କେ ଦେବ୍ ଖାଉଥିଲେ, ଇନ ସମସ୍ତେ ଆକ୍ଚୁଆଲି ଖାଉଥିଲୁ। ଦେଖିପାରୁଥିବେ, ସମସ୍ତେ ହିଁ ଖାଉଛୁଁ ଏକା ସାଙ୍ଗେ, ଖାଇଦେବ ବେଲେ ଜଲ୍ଦି ସେ କରି ସରିଯାଏସି କିନି, ହେଥିର୍ ଲାଗି। କାଣା କରୁଛୁ ଚୁଚୁନ୍ଦ୍ରି ମାନେ? ଲାଇଟ୍ ତ ଜଲା ହୋ। ଲାଇଟ୍ କେନ୍ଟା ଜଲସି ହେଲା କେଁ? ମୋର୍ ପିଲାକେ ପଚରାବ। ତମର ଯାହା ନି ଜାନ, ମୋର୍ ପିଲାକେ ପଚରାବ। ତମର ପିଲାକେ ଲାଖ ଲାଖ ଟଙ୍କା ଖର୍ଚ୍ଚ କରି ପାଠ ପଢ଼ା ହଉଛେ। ଏ ପିଲୋ। ମେହେନ୍ଦି ଦେଖ କେନ୍ତା ଦିଶୁଛେ। କିଏ କହୁଛ ଏକ ନମ୍ବର। ଅଂଶିକା ତ ଶୋଇଗଲା ଗା, ତାର ମେହେନ୍ଦି ଦେଖି। ଆର୍ଟିଷ୍ଟ मैं हूँ। ହାତୀର ହାତ ଗୋଡ଼ ଜୁଡ଼ି ଯାଇଛେ। ହାତୀ ଗୋଟେ, ଆରୁ ଗୋଟେ ଲୋକ୍ ଓଟ୍ ବନା ହଉଛେ। ଓଟ୍, ତୋରଟା ଓଟ୍ କେଁ ରେ? ଚିଲ ପକ୍ଷୀ। बच के रहना रे। ଆଘେ କିନି ଯାର୍ ହାତେ ମେହେନ୍ଦି ଟିକେ ରଚୁଛେ, ସେ ନିଜକେ ନି ଷ୍ଟାର ଭାବୁଥିଲେ। ଏବେ ଭିଡିଓ ଦେଖି ଦେଖି କରି, ଏ ଭଗବାନ, ଯେନ୍ ଗୁଟେ ବି ରଚି ଦଉଛି, ଟୁଟା ଫୁଟା ଯେନ୍ତା ବି ହେଇଯାଉ ନେ। କେତେ ଆଟିଟ୍ୟୁଡ୍। ଇ ଲୋକକେ ଦେଖ, ଇ ଲୋକକେ ଦେଖ। ଦେଖ, ଇ ଲୋକକେ ବି ଦେଖ। ତମକେ ମଙ୍ଗେଇ ଦେଇଛେଁ ସୁଟର ବେଲେ ଆର୍ ନିଜେ ସଲମଲି ହଉଛ। ଭାବୁଥିଲି ତମେ ଏହି କଥା କହୁଛ। ଯଦି ମୁଇଁ ସେଟା ପିନ୍ଧିଦେଲେ କାଏଁ ହେଇଯିବା କହ? କେଁ କାଜେ ପିନ୍ଧବ? ତମର ବି ତ ତିନି ତିନିଟା ସୁଇଟର ଅଛେ। ମୋର ମନ। ତମେ ଯେନ୍ଟା ମୋରଟା ପିନ୍ଧି ବଜାର ପଲାସ, ମୁଇଁ ବି ହେନ୍ତା। କେନ୍ଟା? କେନ୍ଟା ପିନ୍ଧି ବଜାର ପଲଉଛେ ମୁଇଁ? ଲାଲଟା। ହେଟା? ଯେ ପିନ୍ଧ ନା ତମେ, ତମକେ ହଉଛେ ଫେରେ। ଆର୍ ମୋର୍ ସେ ଜ୍ୟାକେଟ୍, ମୋର୍ ଜ୍ୟାକେଟ୍, ସେ 650 ବାଲା। ପିନ୍ଧିକରି କେନ୍ ଗାଁ ଯାଇଥିଲା ତମର? କେବେ? କେନ୍ ଖୁସି ସେ ଆଙ୍କି ଦେନି? ହେଟା ବେଲେ ତମର ଟିକେ ଘମଣ୍ଡ ଜାଦା ଥିଲା ତ। ଆୟୁ, ଏତ୍କି ବେଲେ ପାଠ ପଢ଼ ବେଲେ ତତେ ଜର ଆନବା। ରଖ, ତିନ୍ ତକ୍ ଗନବା ଭିତରେ ରଖ। ଏକ, ନାଇଁ ରେ, ବର୍ଷବା, ଧିନ୍ ଧିନ୍। ଇ ତଲେ କେ କାଇ ଶୁଇଲା? ହେ ତଲେ ହିଁ ଶୁଇବା, ଆରୁ ରାତି ନେ ଫେର୍ ନା ହେଲେ ଫେର୍ କାନ୍ଦସି। କ୍ୟା କାଜି କାନ୍ଦବା? ଆର୍ ତୁଇ ଯା ହେ ତୋର ଆବାର୍ ଶୁଇବୁ, ତୋର ଦିଦି ତାପରେ ଶୁଇବା, ତାପରେ ଝିନୁ, ତାପରେ ମୁଇଁ। ମୁଇଁ ତ ତଲେ ଶୁଇବି ବୋଲୁଥିଲି। ଇ ଲକ୍ ଯା, ଗଦି ଆନ୍ ପକା। ଯୋ ଉପରେ କେଁ ହେଲା? ଏନେ ଶୁଇମୁ ନଗା, ଚାର୍ ଲୋକେ ତ। ଶୋ, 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 ଶୋ। ହଁ, ମୁଁ ଘୁଚେଇ ଦିନା, ଉପରେ ଶୋଇଥା। ଖଣା ଖଣା ପିଲା କାନ୍ଦସି ବାବୁ, କାହାର ଉପରେ ଗଲା ଯେ? ଏ, ଟିକେ କେ ଖାଇକି ନା, ଠୋସ ଠୋସ ପାନି ବାହାରସି ନା ବା, ଆଖି ନାଇଁ। ଆର୍ ହେ ମଝି ତରା ବାଟକେ ଶୁଇଥିଲେ ଫେର୍ ଅରଷ୍ଟି କରବା। ଭିତର ବାଟକେ ଶୁଇଥିଲେ ନିକେ ଫେର୍ ମାଏ ମାଏ କର କାନ୍ଦବାର୍, ଗୋଡ଼କେ ଉଲେ ହେବା। ବନ୍ଦ କରିବି ନା ହେ? କରିଦିଅ।